ହ୍ୟାଲୋ ଫ୍ରେଣ୍ଡସ୍, ତ ଏଇଟା ଦେଖୁନ୍, ମୁଇଁ ଆଜି ଗୁଟେ ନୂଆ ରେସିପିଟେ ରାନ୍ଧମି, ଯେନ୍ଟା କି ଏଇଟା କେନ୍ ଶାଗ୍ କହି ଦେଖୁନ୍। ଏଇଟା ହଉଛେ ମୂଷାକାନି ଶାଗ୍। ଆଉ ଏଇ ମୂଷାକାନି ଶାଗ୍ କିନି ମୁଇଁ ପହେଲା ଥର ରାନ୍ଧମି, ଆଉ ପହେଲା ଥର ବି ଏଇଟାକେ କିନି ଶୁନ୍ନି, ଏନ୍ତାକେ ମୂଷାକାନି ଶାଗ୍ କହେସନ୍ ବୋଲିକରି। ତ ଚାଲ, ଆପଣକେ ତାର୍ ରେସିପି ଦେଖେଇଦେମି। ଦେଖ, କେତେ ସୁନ୍ଦର ସୁନ୍ଦର ପତର୍ ଏ। ଇ ରେସିପି କିନି ମୁଇଁ କେବେ ନି କରିଥି, ଏଇଟା ପହେଲା ଥର ମୁଇଁ କରମି। ଆଉ ଏଇଟା କିନି କେନ୍ ଶିଖେଇ ଦେଇଛେ କହେମି, ଏଇଟା କିନି ମୋର୍ ଶାଶ୍ ଶିଖେଇ ଦେଇଛନ୍, ଏନ୍ତା କରି ରାନ୍ଧବୁ ବୋଲିକରି। ବାକି ନି କହେନ, ଚାଲ ଦେଖେଇ ବି ଦେମି କେନ୍ତା କରି ମୁଇଁ ରାନ୍ଧମି ଯେ। ଆଉ ଏଇଟା ତ ମୋର୍ ମା ଘରେ ମୁଇଁ କେଭେ ନି ଖାଇଥି, ଏଇଟା ଶାଶୁ ଘରେ ପହେଲା କରି ଖାଉଛେଁ। ଆରୁ କିଏ କିଏ ଖେଇଛନ୍ ବୋଲେ ଏନ୍ତା ଶାଗ୍ କି କହେବେ, ଆର୍ ଏନ୍ତା କରି ରାନ୍ଧସନ୍ କେନ୍ ଯେ ବି କହେବେ। ମୁଇଁ ତ ପହେଲା କରି ରାନ୍ଧମି। ଆଉ ଯେନ୍ ଜିନିଷ୍ ବି ନୂଆ ଜିନିଷ୍କେ ରାନ୍ଧଲେ ସଉକ୍ ବି ଲାଗ୍ସି ଆର୍ ଇଚ୍ଛା ବି ଲାଗ୍ସି କେନ୍ତା ଲାଗ୍ବା ବୋଲିକରି ଖାଏବାର୍ ଲାଗି। ତ ଚାଲୁନ୍। ତ ଦେଖୁନ୍, ଶାଗ୍କେ ଧୁଇ ଧୁଆ କରି ଛାନି ଦେଇଛେଁ, ଆର୍ ବାଇଗନ୍ ଗୁଟେ ଫାଲେକ୍ ଲଗେଇ ଦେଇଛେଁ, ଗୁଟେ ନି ଲଗେଇ, ଜାନି ଟିକେ ଲଗେଇଛେଁ। ଆର୍ ଲେସୁନ୍ ଲଗାମି, ଉଇଲ୍ ଲଗାମି, ଆଉ ଟମାଟୋ ଲଗାମି। ତେତେଲ୍ ବି ଲଗାସନ୍ ଯେ ମତେ ତେତେଲ୍ ଜିନିଷ୍ ଟିକେ। ଏବେ କିନି ଦେଖୁନ୍, କଢ଼େଇ ଗରମ୍ ହେଇଗଲା କି ମୁଇଁ ତେଲ୍ ରୁକି ଦେଇଛେଁ ଏଇଟା। ତେଲ୍ ଗରମ୍ ହେଇଗଲା କି ଏଇଟା ସୋର୍ଷ ଫୁଟଣା ମାରି ଦଉଛେଁ। ତାପରେ କିନି ଯେନ୍ ପିଆଜ୍, ଲେସୁନ୍ କାଟିଥିଲି, ତାପରେ ଏଇଟା ଭଲସେ ଏଇଟା ଗୁଟେ ପାର୍କେ ମିଶେଇ ଦେଇଛେଁ। ତାପରେ ଏଇଟା ଭଲସେ ଭାଜି ଦେମି, ମିର୍ଚାକେ ବି ମିଶେଇ ଦେଇଛେଁ ଦେଖୁନ୍। ଆରୁ ଏଟାକେ ଭଲସେ ଲାଲ୍ କରି ଭାଜି ଦେମି। ତାପରେ କାଣା କରମି ଯେ ଆଗ୍କେ ଟିକେ ଦେଖୁନ୍। ଦେଖ, ଅଧା ତିଆ ଲାଲ୍ ହେଇ ବସୁଛେ ନା, ଏବେ କିନି ଟମାଟୋ ପକେଇଦେମି। ଆଉ ଏଟା ଟମାଟୋ ଟିକେ ଭାଜି ଦେମି ଭଲସେ। ଯେନ୍ତା କିନି ଭାଜି ଶାଗ୍ ଯେନ୍ତା ନି ରାନ୍ଧସୁଁ କେଁ, ହେନ୍ତା ରାନ୍ଧବାର୍ଟା ନା ପରେ। ଆର୍ ମୁଇଁ ହେନ୍ତା ହିସାବେ ଏକା ରାନ୍ଧୁଛେଁ। ଆରୁ ତେତେଲ୍ ବି ଦେସନ୍ ଯେ କିନି ମୁଇଁ ପାତଲ୍ ଘଣ୍ଟା ଦେଲେ କିନି ତେତେଲ୍ ନି ଦିଏ, ତେତେଲ୍ ଦେଲେ ପାତଲ୍ ଘଣ୍ଟା କମ୍ ଦେସି, ହେନ୍ତା ଦେସି। ଆର୍ ଅଧିକା ଦେଖ ପାତଲ୍ ଘଣ୍ଟା ଦେଇଛେଁ, ଆର୍ କେଁ ତେତେଲ୍ ଦେମି ବି ନି, ତେତେଲ୍ ବି ନି ଦେଇ। ଆଉ ଦେଖ, ପାତଲ୍ ଘଣ୍ଟା ଭାଜି ହେଇଗଲା, ଏଇଟା କିନି ଶାଗ୍କେ କିନି ମିକ୍ସ କରି ଦଉଛେଁ ଲଗେଇ ଦେଇକରି। ଆରୁ ଟିକେ ଢାପି ଦେମି, ଯେନ୍ଟା କି ଶାଗ୍ର ପାଏନ୍ ମରିଯିବା। ଆରୁ କହେବାକେ କହେସନ୍ ଯେ ଶାଗ୍ ପରେ ଚଟନି ବାଗିର୍ ହେଇଯାଏସି ନ ପରେ। ତାପରେ ଏଟା ଢାପି ଦେଇଥିଲି ଦେଖ, ତାପରେ ଦେଖ ଦେଖ୍ସି, ପୁରା ଚଟନି ବାଗିର୍ ସତେ ସତ୍ ହେଇଯାଇଛେ, ବାଇଗନ୍ ବି ମସ୍ତ ସିଝି ଯାଇଛେ, ଆଉ ଶାଗ୍ର ପାଏନ୍ ବି ମରି ଆସିଛେ ନ। ଆଉ ଟିକେ ଏଟାକେ ଘାଟି ଦେସି, ଆଉ ଫେର୍ ଟିକେ ଢାପି ଦେମି ବୋଲିକରି ଭାବୁଛେଁ। କେତେ ବଢ଼ିଆ ହେଇଛେ ଶାଗ୍ ନା। ଏଥି ବଡ଼ି ବୁଡ଼ା ବି ପକେଇଥିଲେ ବନେଇଥିବା ଯେ ମୋର୍ ହେତ୍କି ଆଇଡ଼ିଆ ନି ଥିଲା, ନି ଭାବିଥିଲା। ଭାଜି ଶାଗ୍ ବାଗିର୍ ରାନ୍ଧବ, ଲେକିନ୍ ଆଜି ବଡ଼ି ବି ଟିକେ ପକେଇଥିଲେ ଭଲ୍ ଲାଗିଥିତା କିନି। ଦେଖୁନ୍, ଫେର୍ ଟିକେ ଢାପି ଦେଇଥିଲି, ଫେର୍ ଖୋଲି ଦେଇଛେଁ। ପୁରା ମସ୍ତ ହେଇଛେ ଦେଖୁନ୍, ଏବେ ପୁରା ହେଲା, ପାଏନ୍ ବି ମରିଗଲାନ, ଆଉ ବାଇଗନ୍ ବି ମସ୍ତ ହେଇଛେ, ପୁରା ମସ୍ତ ହେଇଛେ। ଏନ୍ତା କରି ରାନ୍ଧଲେ କିଏ କେନ୍ତା ରାନ୍ଧସନ୍ ଯେ ମୁଇଁ ନି ଜାନେ, ମୁଇଁ ତ ଏନ୍ତା କରି ରାନ୍ଧଛେଁ। ଆର୍ କେନ୍ତା ଲାଗ୍ବା ଯେ ମୁଇଁ ତ ଭାବୁଛେଁ ଭଲ୍ ଲାଗ୍ବା ବୋଲିକରି। ଆରୁ ଦେଖୁନ୍, ଆଜି ଯଦି ଭଲ୍ ଲାଗିଛେ ବୋଲେ ଆର୍ ଦିନେ ମଗାମି। ନୂଆ ଜିନିଷ୍ଟେ ଖାଏବାର୍ ଲାଗି କାହାକେ ଭଲ୍ ନାଇଁ ଲାଗେ? ତ ଦେଖୁନ୍, ମସ୍ତ। ଦେଖ, ପୁରା ରେଡ଼ି ହେଇଗଲା। ଏବେ କିନି ମୁଇଁ କାଢ଼ି ଦଉଛେଁ। ଆଉ କେନ୍ତା ଲାଗ୍ବା ଯେ ଟିକେ ଟେଷ୍ଟ କର୍ମା। ଭଲ୍ ଲାଗିଥିବା, ବାକି କିନି ନୁନ୍ ବି ଭଲ୍ ବି ଲାଗିଥିବା, କେନ୍ ବୋଇଲେ ମୁଇଁ ନୁନ୍ ଟିକେ ଅଧିକା ଲଗେଇ ଦେସି। ତ ଦେଖ, ଆମର୍ ଶାଗ୍ ପୁରା ରେଡ଼ି ହେଇଗଲା।